ଫାଇନାଲି ଆମେ ପହଞ୍ଚି ସାରିଲୁ ଆମର କୋଣାର୍କ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ। Welcome to my ଆଉ ଏକ ନୂଆ ବ୍ଲଗ୍ ଭିଡ଼ିଓରେ। ତ ଦର୍ଶକ ବନ୍ଧୁ, ଆଜି ଆମେ ଯାଉଛୁଁ କୋଣାର୍କ ମନ୍ଦିର, ଯେନ୍ଟା କି ଆମର୍ ପୁରୀରେ ଏକା ଅଛି। ପୁରୀରୁ 40 କିଲୋମିଟର ଭିତରେ, 30-40 କିଲୋମିଟର ଭିତରେ। ତ ଚାଲୁନ୍, ଏଇଟା ଆମେ ଲଜ୍ରୁ ପୁରା ଫ୍ରେଶ୍ ଫ୍ରାଶ୍ ହେଇକିନା ବାହାରି ସାରିଛୁଁ। ଦୁଇ ଜଣ ପୁରା ଫୁଲ୍ ଗେଟଅପ୍ ନେ। ୱେଟିଂ କରିଛୁଁ, କେତେବେଲେ ଖାଇବାଟା ଆସ୍ବା। ଯାଇଛନ୍ ହୋଟେଲ ବାଲେ। ଭୋକ୍ ବି ବହୁତ ଲାଗଲାନ, 3 ବାଜିଲାନ, 3:10 ହେଇସାରିଲାନ। ଏବେ ଯିମୁ କୋଣାର୍କ, ଖାଇକିନା ଫିର୍ ଆସ୍ମୁ ସନ୍ଧ୍ୟାକେ ଜଗନ୍ନାଥ ମନ୍ଦିରକେ ଟିକେ ଯିମା ବୁଲି। ଫିର୍ କାଲକେ ସକାଲେ ଜଗନ୍ନାଥ ମନ୍ଦିରକେ ଯିମା, ଫିର୍ ଭୁବନେଶ୍ୱର ବୁଲି ଯିମା। ବହୁତ ଭଲ୍ ଭଲ୍ ଜାଗା ମାନେ। ଆପଣମାନେ ଦେଖୁଥାଉନ୍, ଭିଡ଼ିଓ ଭଲ୍ ଲାଗବା। ସେ ଜାଗାରେ ଗୁଟେ ଅଟୋ ଡ୍ରାଇଭର ଭାଇକେ ଗୁଟେ ତାକର ଅଟୋ ଭଡ଼ା କରି କରି ଇଟା କୋଣାର୍କ, ଚନ୍ଦ୍ରଭାଗା ଯେନ୍ ଯେନ୍ ଜାଗା ମାନେ ଅଛି ସବୁ ବୁଲାଇବାର ଲାଗି କହିଲୁ। ଇଟା ଯାଉଛୁ ଆମେ। ପୁରା ହାୱା ଲାଗି ପୁରା ବଢ଼ିଆ ଲାଗୁଛେ, ମସ୍ତ ଲାଗୁଛେ। ସମୁଦ୍ର ତରା ତରା ରାସ୍ତା ଅଛି, ଆପଣମାନେ ଗଲେ ବି ଦେଖିପାରବେ ଆଉ ଯାଇ ବି ଥିବେ ମଧ୍ୟ ଆପଣ। ତ ଇଟା ଆମେ କୋଣାର୍କର ମେନ୍ ଗେଟ୍କେ ପହଞ୍ଚି ଗଲୁନ, ଯେନ୍ଟା କି ଟୋଲ୍ କେତେ ଟଙ୍କା ଗୁଟେ ଚାର୍ଜ ଦେବାକେ ପଡ଼୍ସି, 10 କି 20 ଟଙ୍କା ଏନ୍ତା ଦେଇକିନା ଫେର୍ ଆମର୍ ଭାଇ ଆଗକେ ଚଲଉଛନ୍। ପହଞ୍ଚି ଗଲୁ। ଇଟା ଆମର୍ କୋଣାର୍କ ଯେନ୍ ବଜାର ଅଛି, ଛୋଟିଆ ବଜାରଟେ ଅଛି, ବଢ଼ିଆ ଲାଗ୍ସି। ତ ସାଇଡ୍ ନେ ପାର୍କିଂ କଲେ, ତ ଆମେ ଟିକେଟ୍ କାଟବାର୍ ଲାଗି ଦେଖୁଛୁ କେନ୍ ସାଇଡ୍ରେ ଟିକେଟ୍ କାଉଣ୍ଟର ଅଛି ବୋଲି। Ticket counter. ତ ଆପଣମାନେ ଦେଖିପାରୁଥିବେ। 40 ଟଙ୍କା ପର୍ ଟିକେଟ୍। ଆଉ ଫ୍ରେଣ୍ଡସ୍, ଆପଣମାନେ ଯେତେବେଲେ ବି କୋଣାର୍କ ଯାଉଛନ୍ କି ପୁରୀ ଯାଉଛନ୍, ନିଜର ଫ୍ୟାମିଲିକେ ନେଇକି ଯାଉନ୍, ସମସ୍ତେ ଯାଉନ୍, ବଢ଼ିଆ ଲାଗ୍ବା। ଜଗନ୍ନାଥ ଧାମ, ପୁରୀ ଧାମ, ଆଉ ପୁରୀ, ଭୁବନେଶ୍ୱର ଯେତେ ବି ସ୍ଥାନ ଅଛି ବୁଲବାରଟା, ଆପଣମାନେ ନିଜର ଫ୍ୟାମିଲିକେ ବୁଲନ୍। ଇଟା ଫାର୍ଷ୍ଟ ଟାଇମ୍ ମୋର୍ ୱାଇଫ୍ ସାଙ୍ଗେ ଆମେ ଦୁଇ ଜଣ ଯାଇଛୁଁ, ଆଉ ମୋର୍ ସାଙ୍ଗ ଆର୍ ତାଙ୍କର୍ ୱାଇଫ୍। ନେକ୍ସଟ ଟାଇମ୍ ମୋର୍ ପ୍ୟାରେଣ୍ଟସ୍କେ ଆଣିକିନା ଆସ୍ବି। ଆଇସଛନ୍, ମୁଇଁ ବି ଆଇସିଥିଲି ଛୋଟିଆ ଥିଲା ବେଲେ। ଫାଇନାଲି ଆମେ ପହଞ୍ଚି ସାରିଲୁ ଆମର କୋଣାର୍କ ଯାତ୍ରାକୁ। ବଜାର ଅଛନ୍, ଦେଖୁନ୍, ଆପଣମାନକେ ଟିକେ ଟିକେ ଦେଖେଇ ଦଉଛେ, ଆପଣମାନେ ଦେଖିଥିବେ ଫିର୍ ବି। ଇନିକେ ଆସ୍ଲାକେ ଦେଖୁଥା ବେଗି ଲାଗୁଥିବା ଆପଣମାନକେ, ଘରକେ ଫିରବାକେ ଇଚ୍ଛା ଏକା ନାଇଁ ଲାଗୁଥାଏ। ଫଟୋ ଟିକେ ହେସନ୍ ବୋଇଲେ ବବା ବଣୁଆ ମାନେ ଖାଲି ଢେଲକି ହଉଥିସନ୍। କାଣା ହେଲେ କରବ, ଆଡଜଷ୍ଟମେଣ୍ଟ ନେ ଫଟୋ ହେବାକେ ପଡ଼ବା ଏକା। ଦେଖୁନ୍, ଇ ସାଇଡ୍ରେ ବହୁତ ଲୋକ୍ ଯାଉଛନ୍, ଆମେ ବି ଭାବଲୁ କାଏଁଥି ଲାଗି ଏକ୍ଚୁଆଲି ଯାଉଛନ୍। ଯେ ଦେଖସୁଁ, ଚାଲ। ଦେଖଲେ ସମସ୍ତେ ଜୁହାର କରୁଛନ୍, ଆମେ ବି ଗନୁ। ପୁରା କେନ୍ତା ଡିଜାଇନରେ ଆଘର୍ କାଲର୍ ଲୋକ୍ ବନେଇଛନ୍, ପୁରା ସେମାନକେ ଧନ୍ୟବାଦ ଦେବାକେ ଯାଉଛେ। ବହୁତ ଭଲ୍ ଭଲ୍ କାରିଗର। ଦେଖେ, ଆମର୍ ଲାଙ୍ଗୁଡ଼ା ନରସିଂହ ଦେବ ଯେନ୍ ବନେଇଥିଲେ, 1200 କାରିଗର। ଦେଖି ସାରଲୁ, ଚନ୍ଦ୍ରଭାଗା ମଧ୍ୟ ଗଲୁ। ସେ ଜାଗାର ଭିଡ଼ିଓ ଟିକେ ସୁଟ୍ ନାଇଁ କରିପାରି, ତ ଡାଇରେକ୍ଟ ଆମେ ଅଟୋ ନେ ପଲେଇ ଆସ୍ଲୁ ପୁରୀ। ଜୟ ଜଗନ୍ନାଥ। ଆଗକୁ ଦିଶୁଛେ ପୁରା ଜଗନ୍ନାଥ ମନ୍ଦିରଟା। ଆମେ ଏଇଟା ବଡ଼ ଦାଣ୍ଡ ରାସ୍ତାରେ ଅଛୁ। ଅଟୋରେ ଯାଉଛୁ କୋଣାର୍କରୁ ବୁଲିକିନା। ୱାଓ! ରଥ ବନାବା ଲାଗି ଚାଲିଛେ, ତିଆରି ଚାଲିଛେ ଏଇଟା। ଛାଇ ସୁବିଧା ଯାତ୍ରୀ ପାଇଁ। ଏଇଟା ଗୋଟେ ରଥ, ଆଉ ସେ ଆଗରେ ଗୋଟେ ରଥ ଅଛି। ଏଇଟା କାରିଗର ମାନେ ଚାଲିଛେ। ପ୍ରବଳ ଭିଡ଼ ପୁରା। ଯେଉଁମାନେ ନାଇଁ ଆସବାର୍ ପୁରୀ ଧାମକୁ, ତାହେଲେ ନିଶ୍ଚୟ ଥରେ ଆସନ୍ତୁ। ଆପଣଙ୍କୁ ପୁରା ସ୍ୱର୍ଗ ଧାମକୁ ଆସିଲା ଭଳି ଲାଗ୍ବା। ଆପଣଙ୍କୁ ଭଗବାନଙ୍କ ପାଖରେ ଦର୍ଶନ କଲେ ଘରକେ ଫିରବାକେ ଇଚ୍ଛା ଏକା ନାଇଁ ଲାଗେ।